ହ୍ୟାଲୋ, ମୁଇଁ ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଇଟା ଗାଏ ଚରେଇଥିଲି ଝାରପଟରାକେ। ଇନ ଟିକେ ଭିଡିଓ ବନାଲି କି ଗାଏମାନେ ଅଲଗା ଆଡ଼କେ ଇଟା ପଲେଇ ଯାଇଥିଲେ ନ। ଓ ଭିଡିଓ ସୁଟିଂ ନାଇଁ କରି ନ, ଅଲଗା ଦିନର ଭିଡିଓ ଥିଲା ବେଲେ ଇଟା ଏଡିଟ୍ ମାରି ଦେଇଛେଁ। हेलो दोस्तों, मैं हूँ डोरेमोन, आपके प्यारे नोबिता का दोस्त। ନିଶ୍ଚୟ ମୁଇଁ ଶୁଭମ ହେ। ଯଦି ଆଗକେ ଭିଡିଓ ଦେଖବାର୍ କେ ଚାହୁଁଛ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଭିଡିଓକେ ଲାଇକ୍ କର। ତ ମୋର୍ ମାମୁର୍ ପୁଅ ଆଉ ମୋର୍ ନାନାର୍ ପୁଅକେ ଇଟା ଆନିଥିଲି ପାର୍କ ହେନକେ ବୋଟ୍ ବସେଇ। ମୁଇଁ ଶୁଭମ ଗୁଟେ ନ୍ୟୁ ବ୍ଲଗ୍‌ରେ ମିଲମି ବହୁତ ଜଲ୍ଦି। Please subscribe, please subscribe.